ଆଜି ଆମେ ଆଇଛୁଁ ଇଟା, କେନେ ଆସେ ଇଟା? ଚିନି ମଲେଇ। ଏଟା ପହଲା ଗେଟ୍ କେଁ ଇଟା? ହେଁ? ଏଟା ଦେଖେଇ ଦିଅ। ଆଉ ଗୋଟେ ଯେସନ୍ ଆମର୍ ହିରୋ ଅମୀର ଖାନ। ସତେ, ତାମିଲ ବାଲେ ଏକା ବେଶୀ ନା, ଗଜରା ଲଗେଇ କରି, ବିନ୍ଧିଆ ଲଗେଇ କରି, ସବୁ ଚାଲିଛତି ଏଟା ଆମର ଆଗେ ଆଗେ। ଆର୍ ଯାଉଛୁ ଆମେ। ଓଇ, କାଇଁ ଗଲ? ଫୋକସ୍ ନଉଛ ତ, ଦାସେ ଦେଖ ତ, ଟିକେ ସିଆଡ଼େ ହଉଛେ କି ନି, ସେ ଆଉଛେ। ଚାଲ, ଯେତେବେଳେ ମଞ୍ଜିଲକେ ପହଞ୍ଚିଲେ। ପାନି ବୋତଲ ନା ଧରଲ? ହଏ, ପାନି ବୋତଲ ନି ଧରଲ। ପାନି ବୋତଲ ଟିକେ ଧରବାର ଥିଲା। पीछे देखो, पीछे। ପାନି ବୋତଲ ଧରବ ବୋଲିଁ, ନି ଧରଲ ପାନି ବୋତଲ। ହସୁଛ କେଁ ଦାସେ? ହସୁଛ କେଁ? ଏନ୍ତା ହସବେ ନା। ହଁ, ହଁ। Second gate. 3 number gate ଇଟା ପହଞ୍ଚି ଗଲା। ଅମୀର ଖାନ ତ ପଛେ ଅଛେ। ଚલો ଅମୀର ଖାନ। चलो, चलो, चलो। पसीना आ रहा है। ନା, ଦାସେ। ହେମାନେ ଯେନ୍ ଅସା ସୁନ୍ଦର ସୁନ୍ଦର ଯେ ଦିଶୁଛନ୍। ପଇସା କାଁ ମାଗୁଛନ୍? କେ ଜାନ? ଭଗବାନ ଭିକାରୀ କରିଦେଇଛେ ଆକ୍ଚୁଆଲି। ଏତେ ସୁନ୍ଦର ଚେହେରା ଦେଇକରି ଭିକାରୀ କରିଦେଇଛେ ବୋଲେ। କାଁ ବୋଲଛ ଅମୀର ଖାନ? ହେଲା ତ? ବାଃ। पीछे देखो, पीछे। ଭଗବାନ ଦର୍ଶନ କଲେ କମ୍ କଥା ନାଇଁ ସେ। କାଁ ବୋଲଛ ଦାସେ? ହେଁ? ଘରେ ଥିଲେ ଦେଖବୁ। ହଁ, ଘରେ ଥିଲେ ଦେଖବୁ। ଦେଖ, କେନ୍ତା ଜାଗାକେ ଆଇଛୁ ଯେ। ଦେଖୁଛୁ ତ? ଚାଲ। पीछे देखो, पीछे। କାଁ କାଁ ବୋଲୁଛେ ମୁଇଁ ତ ବୁଝି ନି ପାରବା, ଅଧା ବୁଝୁଛେ, ଅଧା ନି ବୁଝବା ହୋ। ପାହାଡ଼ ଚଢ଼ି ଚଢ଼ି ବି ନି ଟୁଣୁ କଥା ନି ବାହାରବା। ପାନି ବୋତଲ ଧରବ କଥା ନି ଧରଲ ନି କିଏ ବି। ହାଏ, ମୋର୍ ପାଟିରୁ ପୁରା ଶୁଖିଗଲା ନା। ଆର୍ ନାଇଁ ନ, ପାନି ବି ତୁକେ ନାଇଁ। ହେଁ? ପାନି ବି ନାଇଁ ହୁଏ। ହଁ, ଭଗବାନ। 4 ନମ୍ବର ଗେଟ୍ ନାଇଁ। ଆମେ ଆଇଲା ବେଲେ କେନ୍ତା, ଇ ତ ଆମର ସାଙ୍ଗେ ବସିଥିଲା ନା ହୋ? ହଁ। ଇ କେର୍ କେଟି ବସିଥିଲା ଯେ। ବହୁତ ପସିନା ହେଇଯାଇଛି ହୋ। କେନ୍ଟା? ଇଆଡ଼େ ଝୁରଲେ ହେଇଥିନା ରେ। ବାଃ। ସରମ କରି। ଦାସେ। ହେଁ? ରେଷ୍ଟ କରବ? ଠିକ୍ ଅଛେ ଭାଇ, ଚାଲ। ରେଷ୍ଟ କର୍ମା ବୋଲେ। କେତେ ନମ୍ବରଟା ଏଇଟା? 5 ନମ୍ବର। 520। 520 ଟିକେ ରେଷ୍ଟ ନେମା। କେତେ ନମ୍ବରଟା ଦାସେ ଏଇଟା? 5 ନମ୍ବର କି ଟିକେ? ହଁ। ମୁହଁ କାଣ୍ଡି ଧୋଇମା, ହେଁ? ମୁହଁ କାଣ୍ଡି ଧୋ, ମୁହଁ କାଣ୍ଡି। ଚାଲ, ଫେରିକା କଣ୍ଟିନ୍ୟୁ ହେଲା, ଚାଲ। ସିଢ଼ି ନେ ତ। ସିଢ଼ି 590। ଟିକେ ମୁହଁ ଟିକେ ଧୋଇଗଲା, ଭଲ ଲାଗଲା, ହଁ। ଦାସେ। ହଁ। ଚିନି ମଲେଇ କି ଚିନି ମଲେଇ ହୋ? ଚିନି ମଲେଇ। ହଁ। ପାରେ ପରେ ଆମର ସେ ଡାବର ନା ତିରୁମଲେଇ। ତିରୁମଲାଇ। ଏଟା ଦୁଇ ଜଣ ବସିଛନ୍। ଆମା ପାକୁରୁଛନ୍। ଆମା ପାକୁରୁଛନ୍। ଆର୍ ସେଟା ଗୁଟେ ଯେ ବିଜୁଳି ଧକ୍କା ପାଇଛି, ତୁମ୍ ପଡ଼ିକରି ବସିଛି, ମୁହଁ ଦୁଃଖ କରି କରି। ଏଟା ଯୁଡ଼େ କପଲ ଦେଖ, ଏମାନେ ହଇରାଣ ହେଇଗଲେ। ହଇରାଣ ହେଇଗଲେ ନା। ଆଉ ଚାଲି ନା ପାରନ୍ ବୋଲଛନ୍। ଚାଲବେ, ଚାଲବେ, ଭଗବାନ ପାଖକେ ଆଇଛତ ବୋଲେ ନିହାତି ଚାଲବେ। ତାର କଥା ବହୁତ ଲାଜେ ନାଇଁ, ଏତେ ଲୋକର ଆଗେ ନା ବହୁ ବଏଲା। ହେନ୍ତା। ଆମର ଓଡ଼ିଆ ଭାଇ ଲାଗୁଛନ୍। କାଁ ବୋଲ? ଅବସ୍ଥା ଢିଲା। ସ୍ୱାମୀ ଦୁଇଟା ଆସିଛନ୍ ଏଇଟା। ବସେ ଦେଖିପାରୁଥିବ। ସୁନ୍ଦରୀ ମାନେ ଦେଖି ସୁନ୍ଦରୀ ମାନେ ଦୁଇଟା ଲାଜ ହେଇଯାଉଛନ୍। ହସି ଯାଉଛନ୍ ରେ ବୁଆ। ये रहा नहीं जाता, तड़प ही ऐसी है ना। ଚିନି ମଲ୍ଲିକା ଏନ୍ତା ସିନ୍ ଦେଖି ପାରବ ରେ ବାବୁ। ଯେନ୍ ମାନେ ତ ଆସିଛ, ସିଓର ଦେଖିଥିବ, ଫିର୍ ବି ଭିଡିଓ ନାଇଁ ଦେଖିନେବ। ଆର୍ କସି କରି ଲାଇକ୍, ସେୟାର, ସବସ୍କ୍ରାଇବ୍ ମାରବ ଦବାଇ କରି ପୁରା। ଖାସ୍ ଲାଇକ୍ କମେଣ୍ଟ କର। ଆର୍ କହ ଟିକେ, କାଣା କରିଦେବେ ଯେ ଟିକେ କହିଦିଅ ଟିକେ। Like, comment, share. Okay. करो भैया, इतना कष्ट करके आया हूँ। हाँ, हाँ। पूरा पानी पानी निकल गया है। हम उड़िया लोग भाई, उड़िया बोलो। उड़िया हिंदी ମିଶେଇ କରି कहता हूँ। हाँ, कहता है। झाल तो बहुत बारता है। ତ ଗାଇସ୍, ଫାଇନାଲି ଆମର ମନ୍ଦିର କେ ଅଲରେଡି ଆମେ ପହଞ୍ଚି ଆସବା ଲାଗି। ଏଇଟା ଆମର ମଞ୍ଜିଲ ପହଞ୍ଚି ଗଲା ନା। ଝାଲମୁଲ କେନ୍ତା ବାହାରୁଛେ ଟିକେ ଦେଖ ଟିକେ। ନାଇଁ କହ। ଗାଧେବାର ନା ପଡ଼େ। ମୁଇଁ ତ ସେ ଲାଗି ଆସବ, ଖାଲି ସିଢ଼ି ଚଢ଼ବ, ଗାଧବାର କେ ନା ପଡ଼େ। ହଁ, ଯେତେ ପରିଶ୍ରମ କଲାଟା ନାଇଁ, ଯାଇକି ଉପରେ ଫଲ ମିଲବା। ହଁ। ବାସ୍, ଖାଲି ଆସ, ଭକ୍ତିରେ ଆସ ଖାଲି। ଆମର ଲାଇଫରେ ଜୁଡ଼ି ରହ ଏନ୍ତା। ଆମର ଭିଡିଓ ନୂଆ ନୂଆ ଫ୍ରେଶ ଦେଖା ହେବା ତମକୁ। ଆଗକେ ଆର୍ ମଜା ମଜା ବ୍ଲଗ ଦେଖବାକେ ପାଇବ, କମେଡି ବ୍ଲଗ ମାନେ ଖାଲି। ଇଟା ହେଲେ ଏନ୍ତା କଷ୍ଟ ବ୍ଲଗ ଆମେ ଇଟା ପହଲା ଆର୍ ଲାଷ୍ଟ। ଆର୍ କେତେ ନମ୍ବର ଏଇଟା, ହଁ? 950। ଆମକେ ସମସ୍ତେ ଦେଖୁଛନ୍ ନାଇଁ କେଁ? ଦେଖୁତ୍। ଆମେ ନନଷ୍ଟପ୍ ଆସୁଛୁ। ହଁ। ଥାକବାର ନାଇଁ ନା। ସବ୍ ଦେଖୁଛନ୍, ଝାଲେ ମୁଡ଼େ ସବୁ ଭିଜି ଯାଇଛନ୍। ଅଟୋମେଟିକ୍ ଦେଖବେ ନା। ଅଲରେଡି ଆମର ମହାଦେବକେ ପହଞ୍ଚି ଆଇଲୁ। ହଁ। ମଞ୍ଜିଲ ଆଇଲାନ ଏଇଟା। ମଞ୍ଜିଲକେ ପହଞ୍ଚି। ହଁ, ହଁ। ମଞ୍ଜିଲ ଆସିଗଲାନ। ଆମର କଷ୍ଟର ଫଲ ପାଇ। ମଞ୍ଜିଲ ପହଞ୍ଚି ଆଇଲାନ, ହେଲା। ନାଇଁ, ନାଇଁ ହୁଏ ନା। ହଁ। ଏଟା ଭଗବାନ ପରୀକ୍ଷା ନଉଛନ୍। ହଁ। ଚଢ଼ି ପାରଛନ୍ ନି ବୋଲି କରି। ତ ତଣ୍ଟି ଶୁଖିଗଲା ନା? ସିଆଡ଼େ ଉତରମା, ଉତରଲା ବେଲକେ। ପାନ୍ ପୁନି ଟିକେ ଦିଅ ରେ। ହେଁ? ଉତରଲା, ସିଆଡ଼େ ଉତରମା। ଇଆଡ଼େ ଉତରମା। ହଁ, ଠିକ୍ ଅଛେ। ବର୍ତ୍ତମାନ 1100 ସିଢ଼ି ହେଇଗଲା। 1100 ହେଲା। ହଁ। ଚାଲ। ଚାଲ, ଅଟକ ନାଇଁ, ମନ୍ଦିର ପହଞ୍ଚି ଗଲା ପରେ। ହେ। ସିଢ଼ି ନାଇଁ ଦେଖବାର୍ ନେ। ଉପରକେ ଦେଖି ଦେଖି ଯାଉଛେଁ। ଚାଲ, ଚାଲ, ଆସ, ଚାଲ। ଆଗେ ହେବା, ହେଲା। ଏ, ହେ ପ୍ରଭୁ। ପାନି ପୁନା ତ ନାଇଁ ଆନଲ ହୋ। ଝାଲ ବାହାରି କାଣା ବାହାରି ଗଲାନ। ଏ ମାଗୋ, ହେ ପ୍ରଭୁ। पीछे देखो, पीछे। ହଁ। ଇଆ ଦେଖ ତ କେନ୍ତା। ଓକେ ଅଛେ ତ। ଏଇଟା ହଉଛେ ଲାଷ୍ଟ। କେତେ ଏଇଟା? 1250। ଏଇଟା ହେଲା ଲାଷ୍ଟ। ହର ହର ମହାଦେବ। ପହଞ୍ଚିଗଲେ ବର୍ତ୍ତମାନ। ଚାଲ। 1260ଟା ସିଢ଼ି ଚଢ଼। ଯେତେ ମେହନତ କରୁଛେଁ ତମର୍ ଲାଗି, ଲାଇକ୍ ତ ନିହାତି ବନବାର୍ କଥା, ଆର୍ ସବସ୍କ୍ରାଇବ୍ ବି ନିହାତି କରବାର୍ କଥା, ମୋର୍ ଭାଇମାନେ। ଆଜି ଫାଇନାଲି ପଲେଇ ଆନୁ ଆମେ ପୁରା ମଞ୍ଜିଲ, ଫୁଲ୍ ମଞ୍ଜିଲକେ। ହଁ। ଯେ ଗୋଟେ ଗୋଟେ ମୁହଁ ଧୁଇମା ନା। ସେ ଆମର ଅମୀର ଖାନ କାଇଁ ଗଲେ? ଅମୀର ଖାନ ଜି କାଇଁ ଗଲେ ହୋ? ଓ ଅମୀର ଖାନ। ଫଟୋ ଉଠେ ହେମା ରହ ଯେ। ଦାସେ, ଏକ ନମ୍ବର ଦିଶୁଛେ ହେଲା। ବାସ୍। ଏକ ନମ୍ବର ପୁରା ସିନ୍। ସୋ ବ୍ୟୁଟିଫୁଲ। ଏକ ନମ୍ବର ଅଛେ ରେ ଭାଇ, ଯେନ୍ ମାନେ ବି ଆଇବ ଖୁସ୍ ହେଇଯିବ ପୁରା, ଭୁଲି ନାଇଁ ପାର। ଏକ ନମ୍ବର ଅଛେ, ପୁରା ଦିଲ୍ ଖୁସ୍ ହେଇଗଲା। ବହୁତ ଖୁସ୍ ଲାଗଲା ମନ୍ଦିର୍ କେ ଆଇଲା କେ। ଯେନ୍ କାମ୍ ବି କରବ, ମଞ୍ଜିଲ୍ ପହଞ୍ଚିଲା ପରେ ତାର୍ ମଜା ଗୁଟେ ଏକ ନମ୍ବର। ବହୁତ ଖୁସି ଲାଗଲା। ପଲେଇ ଗଲେ ନା ଦାସେ ମାନେ ମନ୍ଦିର୍ କେ ଏଇଟା। ଚାଲ, ମନ୍ଦିର୍ ଭିତରେ ସମା। କେତେ ମହଲ ଦେଖ ଖାଲି, ଲୋକ ଭିଡ଼ରେ ଭାଇ। ଦାସେ, ଛାଡ଼ି ଦେଇକି ପଲେଇ ଆଇଲ ମତେ। ଓ ଦାସେ, ଛାଡ଼ି ଦେଇକି ପଲେଇ ଆଇଲ। ହେଁ? ହଉ ଅମୀର ଖାନ, ଏମିତି କରବ ତ, ଛାଡ଼ି ଦେଇକି ପଲେଇ ଆଇବ। ମୁଇଁ ଯେ ଖୋଜୁଛେଁ ସେ ତମକେ ଭିତରେ। ଓହୋ, ଦର୍ଶନ କରିଗଲେ। ଚାଲ, ଆମେ ଦର୍ଶନ ଟିକେ କରିନେମା। ଭଗବାନକେ ଆଇଛେଁ ତ, ଦର୍ଶନ ନି କଲେ ଭଲ୍ ନି ହେବ। ଧର ଟିକେ, କ୍ୟାମେରା ଟିକେ ଧର। ଇଆଡ଼େ ଦେଖ ଟିକେ। ଏନ୍ତା ନି, ଏନ୍ତା ଆଡ଼େ କର, ଆଡ଼େ କର, ଆଡ଼େ କର, ଆଡ଼େ କର। ବୁଝିଲ କି ନି? ଓଇ, ଅମୀର ଖାନ। ଦିଲ୍ ଖୁସ୍ ଲାଗଲା ତ? ଯାଉଛୁ ଏଇଟା ପାହାଡ଼ ଚଢ଼ି। ଟିକେ ଢୁକମୁ ଆର୍ ଆସମୁ ଭିତରୁ। ଆର୍ କେତେ ସିଢ଼ି? ବେଶୀ ନାଇଁ, 300ଟା ସିଢ଼ି। ହେନ୍ତା କେଁ? ଭିଡ଼ିଓ। ଏବେ ଫିରଲାଟା ତ ସବୁ ଦେଖେ ନାଇଁ ହୁଏ, ଫିର୍ ବି ବହୁତ ଟାଇମ୍ ଲାଗିଯିବା। ଯେତେ ଟାଇମ୍ ଲାଗିଛେ ଚଢ଼ଲା ଟାଇମ୍ କେ, ଇଟା ଯଦି ଉତରଲା ବେଲକେ କେତେ ଟାଇମ୍ ଦେଖାଲେ, କେତେ ଟାଇମ୍ ଲାଗବା ହୋ? ଅଧା ଘଣ୍ଟା ଲାଗିଯିବା। ଲାଗିଯିବା, ହଁ, ଅଧା ଘଣ୍ଟା। ସେଟା ଅଧା ଘଣ୍ଟା, ଇ ଅଧା ଘଣ୍ଟା, ଘଣ୍ଟେ। ବୋଇଲେ ଯିଏ ବି ଦେଖବାର୍ ନି ବୋର୍ ହେଇଯିବା। ସେଥିର୍ ଲାଗି ଏବେ ବର୍ତ୍ତମାନ ଉତରୁଛୁଁ ଏଇଟା ତଲକେ। ତଲକେ ପହଞ୍ଚି ସାରଲେ ଫେର୍ ଭିଡ଼ିଓ ଚାଲୁ କରମୁ, ହେଲା। ଏଇଟା ହଉଛେ ଲାଷ୍ଟକେ ପହଞ୍ଚି ଆନୁ ଏଇଟା ବର୍ତ୍ତମାନ। ଚିଲ୍ଡ ଲଗା। ହଟକ ପଲେଇ ଯାଉଛ ଯେ। ଏତେ ଜଲଦି ପଲେଇ ଯିବ ଏ? ଫାଇନାଲି 20, ଆଉ 10ଟା ସିଢ଼ି ରହେଲା, ପହଞ୍ଚିବାର ଲାଗି। ଆର୍ କେତେଟା ରହେଲା? ଆଉ 10ଟା ସିଢ଼ି। ହଁ। ହଁ। ଏ ବାହାରି ଗଲା, ବାହାରି ଗଲା, ବାହାରି ଗଲା, ବାହାରି ଗଲା, ବାହାରି ଗଲା। ଭିତର ଶୁଣିଦେଲା, ହଁ। ଚପଲ ମାନେ ମିଲିଗଲା। ଚପଲ ମାନେ ପାଇଲ ତ? ମିଲଲା ତ? ଠିକ୍ ଅଛେ, ଚାଲ। ଆଗକେ ବଢ଼ମା ଏବେ। ନୂଆ ବ୍ଲଗ୍ରେ, ଭିଡ଼ିଓରେ ତ ଏନ୍ତା ଯୁଡ଼ି ରହେବ, କଣ୍ଟିନ୍ୟୁ ରହେବ ଆମର୍ ସାଙ୍ଗେ। ନୂଆ ନୂଆ ଜାଗା ମାନେ ତମକୁ ଦେଖାମୁ। ହେଲା, ଓକେ, ବାଏ। Good night. ଇଟା ତ ଏକ୍ସରସାଇଜ ତ ପୁରା ହେଇଗଲା, ହଁ। ହଁ? ହଁ, ହଁ। ଏକ୍ସରସାଇଜ ତାର ବୁଆ ହେଇ। ଚାଲ। ଯିମା, ଯିମା। ଯେନ୍ ଜାଗା ଷ୍ଟାର୍ଟ କରିଥିଲୁ, ସେ ଜାଗାରେ ପୁଣି ପହଞ୍ଚିନୁ। ଇନୁ ଏକା ଷ୍ଟାର୍ଟ ହେଇଥିଲା ଆମର ବ୍ଲଗ୍ ଭିଡ଼ିଓ। ତାପରେ ଇନେ ଏକା ଏଣ୍ଡ ହେବା। ଆର୍ ଇ ଜାଗାନେ ଏଟା ଟିକେ ଜୁସ୍ ଫୁସ୍ ଟିକେ ପିଇ କରି ଆର୍ ଆମେ ଏବେ ବିଦାୟ କର୍ମୁ ଆର୍।